ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛ ଫ୍ରେଣ୍ଡସ୍? ମୁଇଁ ବି ଭଲ୍ ଅଛେଁ, ମୋର୍ ଆଶା ଯେ ତୁମେ ବି ଭଲ୍ ଥିବ। ଆଜକା ଆମେ ଯାଉଛୁଁ ଦେଓଧରାକେ ବୁଲି। ବୁଲି ବୋଇଲେ ଆଜକା ଲାଷ୍ଟ ସୋମବାର ତ ହେତର ଲାଗି। ତ ଆଜକା ଯେନ୍ ହିସାବେ ଆଇଛୁଁ ଯେ ମୋର୍ ସାଙ୍ଗ ସାଙ୍ଗେ ନି କହନ। ତ ଘରୁ ବାହାରି କରି ଆମେ ଆଇଛୁଁ ଦେଓଧରା। ଦେଓଧରା ବାଲେ ଯେନ୍ ହିସାବେ ରୋଡ୍ ଥିଲା, ଏଇ ଖାଞ୍ଚି ଖାଞ୍ଚି ମରି ଯାଉଥିଲା। ଏଥର ତ ଇନୁ ତ ହେନ୍ତା ଭିଡ଼ ଥିଲେ ନ, ବୋଇଲେ ଆଜି ବହୁତ ଭିଡ଼ ଥିଲେ। ତ ଇନୁ ପୂଜା ପୂଜି ବିଲ୍ କରି ନି ପାରତି। ତ ଆଗକେ ଦେଖମା ଚାଲ କେନ୍ତା ଅଛି ଭିଡ଼ିଓ ଜି। ଚାଲ୍, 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 ଚାଲ୍। ତ ଲୋକମାନେ ତ କହେସନ୍ କେନ୍ତା କି ଇନୁ ପବନ ମାରଲେ ସିଆଡ଼େ ନାଇଁ ଡେଗେ ବୋଲିକରି। ମୁଇଁ ଟିକେ ମାରି ଦେଖ୍ସି ବୋଇଲି, ମାରଲି ଯେ ହିଆଡ଼େ ଗଲା ବେଲେ ଲାଗଲା, ବାକି ମଝାନ ପଡ଼ି ଯାଇଥିଲା। ନମସ୍କାର, ଆଉ ଯେନ୍ ମାନେ ବି ଦେଖୁଛ, ପହେଲା କରି କହୁଛେଁ, ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବ। ଆଉ ଯେନ୍ ମାନେ ବି ଚିହ୍ନିଛ, ଯଦି ଟିକେ ଅଧେ ବି କମେଣ୍ଟ କରିଦେବ। ଆଉ ବହୁତ ବହୁତ ଆଗକେ କଣ୍ଟେଣ୍ଟ ମାନେ ଆଇବା। ଆଉ ଭାଇର କଣ୍ଟେଣ୍ଟ ଦେଖ, ସପୋର୍ଟ କର, ଆଉ ସେୟାର ବି କର, ଦୂର ଦୂରଟେ, ଆଉ ସବୁଆଡ଼େ ବୁଲା କିନା କି ଦେଖ। ପୁରା ଯେନ୍ତା ଲାଗୁଛେ, ତଲକେ ଦେଖ ବୋଲେ ଦେଖ, ତଲକେ ଯେନ୍ତା ଲାଗୁଛେ, ଆଉ ଇନକା ବି ତ ଗାଧବାର୍ ନିତେ ଆଉ ଖେବାର୍ ନିତେ ବି ତ ପୁରା ବହୁତ ଟାଇମ୍ ହେଇଗଲାନ, 8 ବାଜି ହେଇଗଲାନ ବୋଲେ ଚାଲ ଗାଧମା ଟିକେ। ଆଉର୍ ତ ଜିନିଷ ଡର ଲାଗୁଛେ ପାହାଡ଼ ଉପରୁ ଦେଖବ ବୋଲେ କାଁ କରବ, ଜିନିଷ ପୁରା ନଜାରା ମାନେ ବି ଦେଖୁଥିବ। ଆଉ ଇନର୍ ସିନ୍ ମାନେ ଜିନିଷ ଅଛି ନି କନ୍। ବାକି ପେନ୍କେ ଦେଖିଲେ ଜିନିଷ ଡର ଲାଗୁଛେ ନି କନ୍। ଆଉ ତ ଫେର୍ ଗୁଟେ ଭିଡ଼ିଓ ତେ ମିଲମା, ଆଗକେ ଚାଲ ଦେଖମା। ଉପରକେ ବି ପେନ୍ ଭିଜି ଭିଜି, ଯେନ୍ ଏଇଟା ବେଲେ ଭିଜି, ଇଏ ଭିଜିଛି। ଆଉ ଏମାନେ ପୁରା କୁଲର୍ ବାଗିର୍ ବଇଛନ୍। ତ ବହୁତ ଭଲ୍ ଲାଗୁଛେ, ଥଣ୍ଡା ବି ଲାଗୁଛେ, ପୁରା ପାଖେ ଗୋଟେ ବଇଥିବ ବୋଲେ କେନ୍ତା। ଆଉ ପୁରା ଥଣ୍ଡା ଲାଗୁଛେ ପୁରା। ଓ ମାଇ, ଆଉ ଇନ ପେନ୍ ଅଛି, ଇନ ଗାଧଲେ। ବାଗିର୍ ଲାଗୁଛେ ନି କର। ବାକି ତ ଇନ ତ ଫ୍ରେଣ୍ଡସ୍ ମାନେ ବସୁଛୁ ଆଉ ଇନ ଗାଧେଇ ବି ଭଲ୍ ଲାଗଲା। ଆଉ ଗନ୍ଦାଲ ପାଏନ୍ ଦେଖୁଥିବ ଗାଇସ୍ ମା, ଯେନ୍ ଗନ୍ଦାଲ ପାଏନ୍ ଅଛେ ମା। ଥଣ୍ଡା ଜର୍ ପୁରା ବି ନାନି କୁହା। ଗାଧି ଗୁଧା ବାହାରି ଗଲେନ, ଭଲ୍ ବୋଲି ଟିକେ ପୂଜା ନି କରୁ ବୋଲି ଭାବୁଥିଲୁ, ବାକି ଆଜକେ କେନ୍ତା କେନ୍ତା ହଉଛେ। ତ ମୁଇଁ କା ଉପରକୁ ପୁରା ଏନି ଜିନିଷ୍ ଗୋଡ଼ ଛୁଇଁଦେଲା ନି କହନ। ଏଥର ତ ଏନକା ସାପ୍ ସୁପି ଦେଖସୁଁ ଆଉ ବାହାରି ଯାଏସୁଁ। ବାହାରବାର୍ ଯାଏଁ ମୋର୍ ସାଙ୍ଗମାନେ ତ ଏନ କହୁଥିଲେ ବୋଇଲେ ଟିକେ ପାଏନ୍ ପୁନା ପିଇଲୁ ଆଉ ସେଟ୍ ମାରିଦେସୁଁ। ଏନ୍ତା ଭିଡ଼୍ ଥିଲେ ଯେ ଗାଡ଼ି ମଟର ଦେଖୁଥିବ ନ। ଆଉ କାଁ, ଏଥର ଗାଡ଼ି ଗୁଡ଼ା ଟିକେ ଆନଲି, ଆଉ ଗାଡ଼ି ମୋର୍ ଗାଡ଼ି ତ ଯେନ୍ ଖରା ତୁନ୍ ରଖା ହେଇଗଲା ନି କହନ। ଏଥର ତ ଖେଲୁ ଆଉ ଦୁଇଟା ଯେନ୍ ଗେପୁଥିଲା ନି କହନ। ଆସୁନ୍ ସାର୍ ଖେଇଦେଲୁ। ଏଥର ତ ଖେଇ ଖୁଆ ସାରିଲୁ କି ମନ୍ଦିର୍ ଗୁଡ଼ି ନ ପୂଜା କରିଦେସୁଁ। ପୂଜା ପୂଜି କରି ସାରିଲୁ କି ଟିକେ କାଁ କରବ ଆଉ ନଡ଼ିଆ ନଡ଼ି ଫଟାସୁଁ, ଫଟେ ଫୁଟା ସାରିଲା କି ଜହ ବେଲ୍ ନି କରି ଆଉ ପଲେଇ ଆସୁଁ ଘରକେ। ଫିର୍ ମିଲମା ନେକ୍ସଟ ଭିଡ଼ିଓ କେ।